ସୋ ହ୍ୟାଲୋ ଫ୍ରେଣ୍ଡସ୍, ଜୟ ଭୀମ, ଜୟ ଭାରତ। Welcome to my another new vlogs. ତ ଆଜି ମୁଇଁ ତମକେ ବହୁତ ଗୋଟେ ଭଏସ୍, ଭାଇରାଲ୍ ଭଏସ୍, ଆଉ ଆମର୍ ଗାଁରେ ଏକା ବହୁତ ଭାଇରାଲ୍ ହେଇଛନ୍। ତାଙ୍କର୍ ଭଏସ୍‌କେ ଆମର୍ ଗାଁ ଲୋକ ଯାହାକେ ପଚରାଲେ ବି ସେମାନେ ହଁ, ଇମାନେ ବୋଲବେ ଆର୍ କହିଦେବେ। ତ ସେମାନେ ମୋର୍ ଲଗେ ଖଡ଼ା ଅଛନ୍, ଦେଖିପାରବ ପଛେ। ଆଉ ତାକର୍ ନାଁ ଗାଁ ସବୁ ପଚରାମା ଡିଟେଲ୍ସ, ଆର୍ ତାଙ୍କର୍ ଭଏସ୍ ବହୁତ ଭଲ୍ ଲାଗ୍ସି। ତ ସେ ଭଏସ୍ କାଁ କାଁ ଭଏସ୍ ବହରା ଅଛେ ସେଟା ସେମାନେ ନିଜେ କହେବେ। ଆଉ ତାଙ୍କର୍ କାଁ କାଣା ଅଛେ ସବୁ ଡିଟେଲ୍ସ ପଚରାମା। ଆଉ ତ ତମର୍ ନାଁ କାଣା? କ୍ଷୀରଧର ୟାଦବ। କ୍ଷୀରଧର ୟାଦବ। ତମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ? ନାଇଁ। ୟୁଟ୍ୟୁବ୍ ଚ୍ୟାନେଲ୍ ନାଇଁ ନା ବୋଲଛନ୍। ତ ଚାଲ, ତମର୍ ଭଏସ୍ କହ, କେତେଟା, କାଁ କାଁଟା ଭଏସ୍ ବହରାସ ଯେ ଇଂଲିଶ ଥି? ହାଁ? ଡଗ୍। ଡଗ୍‌ର? ଛୋଟା ଡଗ୍। ଛୋଟା ଡଗ୍। ଆଉ କ୍ୟାଟ୍ ଫ୍ୟାଟ୍? କ୍ୟାଟ୍‌ର। କ୍ୟାଟ୍‌ର ନାଇଁ ଜାନ। ଆରୁ? କୋଇଲି। କୋଇଲିର, ଆଉ? ଆଉ କାଁ କାଣା ଜାନସି ଯେ ଭିଡିଓ ନାଇଁ କରେ। ହଁ, ଠିକ୍ ଅଛେ, ମାନେ ଡାଇରେକ୍ଟ କହେମୁ ନା ବୋଲଛନ୍। ତ ଭିଡିଓରେ ବନିଥା ଲାଷ୍ଟ ତକ୍, ଆର୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ନୂଆ ଅଛ ବୋଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବ ଆଉ ବେଲ୍ ଆଇକନ୍‌କେ ପ୍ରେସ୍ କରି କରି ରଖିଥିବ। ଏମିତି ତମକେ ମଜା ମଜା ଭିଡିଓ ମାନେ ଆନୁଥିମି, ଆଉ ଇମାନେ ବି ଏମିତି ମଜା ମଜାଟା ତମକେ ଆଜିଛନ୍ ଦେଖାମି। ତ ଚାଲ, ଭିଡିଓକେ ଲେଟ୍ ନାଇଁ କରୁନା, ଜଲ୍ଦି ଯିମୁ। ଆମର୍ ଭିଉଅର୍ ମାନେ ଲେଟ୍ ହେଇଗଲା ବୋଲି ରିସା ବି ହଉଥିବେ। ତ ଚାଲ ଜଲ୍ଦି ସ୍ୱାଙ୍ଗ। ତ ପହଲା ଛୋଟା ଡଗ୍‌ର ଭଏସ୍ ଟିକେ ବହରା ତ। ବହୁତ ଭଲ୍, ବହୁତ ଭଲ୍। ଆଉ ଏଛନ୍ ଟିକେ ବଡ଼ ଡଗ୍‌ର ବହରା। ଏକ ନମ୍ବର, ଏକ ନମ୍ବର। ଇଛନ୍ କରବେ ଯେନ୍ଟା କୁକୁର ଦୁଇଟା ଯେନ୍ଟା ଲଢ଼ସନ୍, ସେ ହିସାବରେ କରବେ ଭଏସ୍। ଆଉ ଇଛନ୍ ଗୋଟେ ଆଉ ବହୁତ ଭଲ୍ ଇଣ୍ଟରେଷ୍ଟିଂ ଭଏସ୍ ଗୋଟେ, କେନ୍ତା ଗୋଟେ ପିଲା ଗୋଟେ କଥା ହେବା ଟୁକିଲ୍ ଲଗେ ଲଗେ, ଆର୍ ଟୁକିଲ୍‌ର ଭଏସ୍ କେନ୍ତା ବହରାବେ ସେ ଭିଡିଓ ଇଛନ୍ ମିଲବା। ତ ବହରା ଆଜ୍ଞା। हेलो डार्लिंग, कैसे हो? जाएंगे तिखाली डैम दो लोग। खाना खाने जाएंगे। कैसे हो? I love you, I love you too, darling. ठीक है, ठीक है, ଏକ ନମ୍ବର, ଏକ ନମ୍ବର। ଇଛନ୍ ପିଲା ଭଏସ୍ ନା କହି ଦେଖ। Hello, how are you, darling? कैसे हो? ହଁ, ଠିକ୍। ତ ଇଛନ୍ ଲାଷ୍ଟ ସିନ୍ ହଉଛେ ଆମର୍ କୋଇଲିର, ଯେନ୍ କି ଆମର୍ ମସୁର। ଖାସି ହଉଛେ ଯେ ନାଇଁ ହେବାର୍। ଖାସି ହଉଛେ ଯେ ନାଇଁ ହେବାର୍ ପରେ, ତ ଫିର୍ ବି ଟ୍ରାଏ କରବେ ତମର୍ ଲାଗି। ତ ଚାଲ। ନାଇଁ ହଉଛେ, ନାଇଁ ହଉଛେ। ତ ଟ୍ରାଏ ତ କରି ଦେଖ ହୋ। ନାଇଁ ହଉଛେ। ତ ଫ୍ରେଣ୍ଡସ୍, ସେ ଭଏସ୍ ମାନେ କେନ୍ତା ଲାଗଲା? ଆଉ ଇଛନ୍ ତ 2 ଘଣ୍ଟା ହେଲାନ ମୁଇଁ ଇନ ଅଛେଁ। ଆଉ ଘର୍ ଯାଇକରି ଆର୍ ଆସ୍ନି ଫିର୍। ତ ସେ ଭଏସ୍ ମାନେ କେନ୍ତା ଲାଗଲା? ଭଲ୍ ଲାଗଲା ବୋଲେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବ। ସେ ଭେଣା ବି ଖୁସ୍ ହେବା ହୋ, ଆଉ ମୁଇଁ ବି ଖୁସ୍ ହେମି। ତ ଦେଖ, ଇଛନ୍ ମୌସମ ବି ଚେଞ୍ଜ କଲାନା, ଆଉ ବର୍ଷା ହେଇପାରେ। ଘୁଡ଼ଘୁଡ଼ୁଛେ ତ ଆବାଜ, ମୌସମ ତ ଚେଞ୍ଜ ଅଛେ। ତମକେ ଦେଖୁଛେ ବ୍ୟାକଗ୍ରାଉଣ୍ଡ ରହ, ଦେଖିପାରବ ଇଆଡ଼ୁ ଘୁଡ଼ଘୁଡ଼ୁଛେ, ହେଲେ ବର୍ଷା ତ ହେବାର୍ କଥା ହେ। ଦେଖ, ଇଆଡ଼େ ଟିକେ ମେଘ ହେଟା ହେଇଛେ। ଆଉ ଜଣେ କେ ଦେଖୁଛେ ତମକେ, ପୁରା ସେମାନେ ଯେନ୍ ଲୋକ୍ ଦେଖ ବିଏ ନା ଗୋ, ଇମାନକୁ ତ ଜାନିଥିବ, ଆମର୍ ଯେନ୍ ମୋଦିର ତାକର୍ ସାଙ୍ଗ ପାରେକ୍। ମୁଇଁ ଭିଡିଓ ବନେଇ ସାରିନି ନା, ହେଲା ନା, ଦେଖୁଛ, ବିଏ ପଢ଼ି କରି ଏବେ ପଢ଼ି ଦେଇଛନ୍ ଯେ, ଇଟା ହଉଛନ୍ତି ଆମର୍ ଅମିତ ଶାହାର ତାଙ୍କର୍ ମିତ, ଇଟା ଛୋଟ ମିତ। ଆଉ ଯେନ୍ଟା ବଡ଼ ମିତ, ସେମାନେ ରାଜନୀତି କରସନ୍, ଇମାନେ ପିଟା ମରା କରସନ୍ ସବକେ। ବଢ଼ିଆ କରବୁ ନା, ଭିଡିଓ ତ ଲାଇକ୍ ଲୁକା ନି କରବାର୍ ନା। ହସଲା ଗୁରୁଜୀ। ତ ବର୍ଷା ହେବାର୍ କଥା ହେ, ଖରା ବି କରୁଛେ ଟିକେ ଟିକେ କିନି ସେଟା। ହେ ମେଘ ଢାକଲା ବେଲେ ହେ ଆଡ଼ୁ ବର୍ଷା ହଉଛେ ନା। ତ ଆସଲେ ଦେଖମା। ଆଉ ଫ୍ରେଣ୍ଡସ୍ ମାନେ, ଯେନ୍ ମାନେ ଭିଡିଓ ଦେଖୁଛ, ଲାଇକ୍ ଫାଇକ୍ ଟିକେ କର ହୋ, ଆର୍ ସବସ୍କ୍ରାଇବ୍ ଗୋଟେ ଗୋଟେ କର। ଯେନ୍ ମାନେ ନୂଆ ଅଛନ୍, ସବସ୍କ୍ରାଇବ୍ ତ ନେଇ କରବା ନା ହୋ ତମେ ମା, ହଁ। ନୂଆ ଫେସ୍ କେ ନେଇ ଚିହ୍ନବା ହୋ ତମେ, ଧୀରେ ଧୀରେ ଜାନିଯିବ। ନେଟ୍ ଫେଟ୍ ବି ଭଲସେ ନେଇ ରହବା, କାଁ କାଜେ ବୋଲେ ଇ ବର୍ଷା ହଉଛେ ଆର୍ ଧୁକା ଧୁକି କରୁଛେ ଯେ କିନି କେନ୍ ଲୋକର୍ ତାର୍ ଛିଡ଼ି ଯୁଛେ, କାହାର ଗୁଡ଼ା ଉଡ଼େ ନେଇ ଯୁଛେ, ସେଥିର୍ ଲାଗି ଟିକେ ପ୍ରୋବ୍ଲେମ୍ ହେଇଯୁଛେ ଲାଇଟ୍‌ର। ଆଉ ବହୁତ, ବୋଲେ ଖୁବ୍ ବେଲ୍ ତକ୍ ନେଇ ରହେବା ନା। ଛନେ ଏମିତା ରହୁଛେ, ଆଉଛେ ଯଉଛେ, ଆଉଛେ ଯଉଛେ ନା। ତ ଛାଡ଼, ଏନ୍ତି ଚାଷ୍ ତ କରବାର୍ ପଡ଼ବା ଯେନ୍ ଆଡ଼ୁ ବି। ଚାଷ୍ ଚୁଚି କରି ସାରଲେ ବନାମା ସ୍କେଚ୍ ମାନେ, କାଏଁ ଯେ ବୋଲେ ଯେନ୍ ନୂଆ ଚ୍ୟାନେଲ୍ରେ ଏଛନ୍ ଓପନ୍ କରିଛେ, ସେନ କିଛି ନି ଛାଡ଼ବା ନା। ତ ଷ୍ଟାର୍ଟ କରମି। ଆଉ ମୋର୍ ଫନି ଭିଡ଼ିଓ ମୁଇଁ ଡାଲବା ନି ତାଲ୍, ଖାଲି ଇନଷ୍ଟାଗ୍ରାମରେ ଡାଲି ଦେଇଛେଁ, ଆରୁ ଯାଇକରି ଦେଖି ପକାବ। ଆଉ ୟୁଟ୍ୟୁବ୍ ନେ ତ ଡାଲମି। ହଁ, ଆଜି ଡାଲିଦେମି, ଆଜି ଇଭିନିଂରେ ଡାଲିଦେମି 5-6 ବଜେ। ଯାଇକରି ଦେଖି ପକାବ କେନ୍ତା କରୁଛେଁ ଯେ ଡବଲିଂ କରୁଛେଁ, କାଏଁ ଯେ ବୋଲେ ପିଲାମାନେ ବି ଆକ୍ଚୁଆଲି ନି ନା, ସେଥିର୍ ଲାଗି ଡବଲିଂ କରବାର୍ ପଡୁଛେ। ଆଉ ଡବଲିଂ କେନ୍ତା ଅଛେ ଯେ କହେବ, ଭଲ୍ ଲାଗୁଛେ ବୋଲେ କମେଣ୍ଟରେ କହେବ, ଆହୁରି ବନାମା, ଏନ୍ତି ନୂଆ ନୂଆଟା ବନାମା। ଠିକ୍ ଅଛେ। ଖୁବ୍ ପଢ଼ିଦେଲୁ କେଁ? ଘେଁସର୍ ତେଲ୍ ଓଢ଼ି ଦେଇଛୁ ନା କେଁ? ଇଟା ଶୁଇ ଯାଇଛୁ କି ପଢ଼ି ଯାଇଛୁ ଇଟା? ହଁ, ଠିକ୍ ପଢ଼ଲୁ, ଠିକ୍ ପଢ଼ଲୁ। ତ ଫ୍ରେଣ୍ଡସ୍, ଆମର୍ ଛୋଟ ବାବୁ କାଣା କହେବାକେ ଚାହୁଁଛନ୍, ଟିକେ ପଦେ ଶୁନି ଦିଅ, କାଁ ବୋଲଛ? ଲାଇକ୍ ଫାସ୍ କର। ଲାଇକ୍ ଫାସ୍ କର। ଲାଇକ୍, ସେୟାର, କମେଣ୍ଟ କର ବୋଲ, ଲାଇକ୍ ଫାସ୍ କର ବୋଲଛନ୍। ଇଛନ୍ ତ ବାଦଲ ଢାକିଥିଲା ଆଉ ଇଛନ୍ ଜଷ୍ଟ ଖରା ଉଘଡ଼େଇ ଦେଲା, ଦେଖିପାରବ ହେଦେ। ଆମେ କେ ଦେଖୁଛୁ। ଆଉ ଇତାକେ ବି ପାନି ଦରକାର ଅଛେ ଯେ, ଉପରର ପାନି ଦରକାର ନି ନା, ବୋରିଙ୍ଗର ପାନି ପିଇମି ବୋଲଛେ। ତ ଚଲ, ଆଉ ଆମର୍ ବାବୁ ଗୁଟେ ଯାଉଥିଲା, ତାର୍ ବହୁତ ବଡ଼ ଅସୁବିଧା ଗୁଟେ ହେଇଗଲା। ଆଉ ସେ ଅସୁବିଧା କାଣା ଗା? ହେଠି ପଡ଼ିଗଲି। ହେଠି ପଡ଼ଲାର ଦେଇଛେ ଓନ୍ଲି। ଆଉ ଚପଲ କେ ଦେଇଛେ ଛିଡ଼େଇ ହୋ। ଦୁଇ ଗୋଟେ ଜାଗାରେ ଛିଡ଼ଲା ବେଲେ ଦୁଇଟା ଜାଗାରେ ଛିଡ଼େଇ ଦେଇଛେ କିନି। ଦେଖିପାରବ। ଯେ କଟା ଆଡ଼େ ଦେଇଥିଲା ଜାନଛ ତ ସେ ଫିତା ଥି। ଖରା ଦେଲା ଉଘଡ଼େଇ ହୋ, ଇଟା ଖରା ଥି ଶୁଖେଇ ଦେବା ଇଛନ୍ ଆର୍ କଚା କରିଦେବା। ଖତରା ଖରା କରୁଛେ। ଆଉ ସେ ଭେଣିଆ ଦେଖୁଛ। ଚାଲ ବାବୁ, ଚାଲ, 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 ଜଲଦି ଚାଲ। ବୋରିଂ ସେ ଲଗ୍ ଅଛେ। କାଁ ବୋଲଛୁ? ଆର୍ ପାରେ ଛିଡ଼ି ଗଲା। ଆର୍ ପାରେ ଛିଡ଼ି ଗଲା, ଦେଖୁଛ। ତ ଚାଲ ନା, ଖୁବ୍ ନି ଛିଡ଼ା ରହୁ। ଖୁବ୍ ଛିଡ଼ି ଗଲା ବେଲେ ମଜା ନି ଆସେ ନା, ସବୁ ଛିଡ଼ି ଗଲା ବେଲେ। ଆଉ ବୋରିଂ କେ ତ ପହଞ୍ଚି ଗଲୁ ନା, ଦେଖିପାରବ। ପିଉଛୁ କି ଗୋଡ଼ ଧୋଉଛୁ? ପି ରେ ପି, ଜଲଦି ପି। ହଁ, ପାଏନ୍ ପିଉଛୁ, ଗୁଲଗୁଚା କରୁଛେ, ଘୁରା କରି ଘସିଥିଲୁ ଭେଲ୍। ପାନି ପୁନା ପିଇ ସରାନ ଆଉ ଯାଉଛୁଁ। ଆଉ ସେ ଭିଣା ଛୋଟ ଅଛେ, କାଁ ହେଲା ଯେ। ଆଉ ଆମେ ପହଞ୍ଚି ଗଲୁ ନା ଆମର୍ କୁସେର୍ ବାର୍କେ, ପାଏନ୍ ପିଇକରି ତ ଆସିସାରନୁ। ଆଉ ସେ ଭିଣା ରସି ଯୁଗାଡ଼ କରୁଛେ। କାଏଁ ଯେ ବୋଲେ ତାର୍ ଚପଲ ନେ ବାନ୍ଧବା କାଜେ ଫିତା ଛିଡ଼ି ଯାଇଛେ, ଦୁଇଟା ଛିଡ଼ି ଯାଇଛେ, ଦୁଇ ଠାନେ। ଆଉ ଆସୁଛେ। ଖୁଲଲୁ କେଁ ବୋ? ହେଲା କେଁ? ତ ସେ ସେଟିଂ କରବାରେ ବ୍ୟସ୍ତ ଅଛେ। ଆଉ ଗୋଟେ ସାଇଡ୍ ବର୍ଷା ହେଲା ବେଲେ ହଉଛେ, ଆଉ ଗୋଟେ ସାଇଡ୍ ଖରା କରୁଛେ। ଆମର୍ ସାଇଡ୍ ଖରା ହଉ, ଆମର୍ ସାଇଡ୍ ବର୍ଷା ହେବାର୍ କଥା, ଆମର୍ ସାଇଡ୍ ବି। ତ ଦେଖିପାରବ, ଏଇ ମାନେ ଇଛନ୍ ଆନଲା ସେଟ୍ କରୁଛେ। ହେଲା କେଁ ସେଟ୍? ସେଟ୍ ହେଲା କେଁ? ତ ଚલો ଫ୍ରେଣ୍ଡସ୍, ସୋ ଫ୍ରେଣ୍ଡସ୍, 5:30 ତ ହେଲାନା, ଆଉ ଇଛନ୍ ମୁଇଁ ଯିମି ଘରକେ। ଆଉ ଦେଖ, ଏନ୍ତା ସପୋର୍ଟ ରଖିଥା, ଆର୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ନୂଆ ଅଛ ବୋଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବ, ଆଉ ବେଲ୍ ଆଇକନ୍କେ ପ୍ରେସ୍ କରି ରଖିଥିବ। ଆଉ ମିଲମା ସେକେଣ୍ଡ ବ୍ଲଗ୍ ନେ। ତ ଚલો, ଟାଟା, ବାଏ ବାଏ, ଆଉ ଜୟ ଭୀମ, ଜୟ ଭାରତ, ଜୟ ମୂଲନିବାସୀ। ତ ଚલો ଫ୍ରେଣ୍ଡସ୍, ମିଲମା।